ସମକୁ ମୋର୍ ଜୁହାର୍। ମୋର୍ ନାଁ ଲିନା, ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଭାତ୍ ପଖାଲ୍ ନିକେ। ଆଜି ଆମେ ବନାମା ଟୁଟି ଫ୍ରୁଟି, ଯେନ୍ଟା କି ଆମର୍ ସାଇଡ୍ରେ ପପିତା କହେସନ୍। ଆଉ ଏଇଟା ଖାଇବାର୍ କେ ବହୁତ ବଢ଼ିଆ ଲାଗ୍ସି। ଜାନିଛନ୍, ଟୁଟି ଫ୍ରୁଟି ତରଭୁଜର ହ୍ୱାଇଟ୍ ପାର୍ଟ, ଯେନ୍ଟା କି ଆମେ ଫିକି ଦେସୁଁ, ସେଥି ବହୁତ ଇଜିଲି ବନି ଯାଏସି। ବନାବାର୍ ଲାଗି ଆମେ ଗୁଟେ ତରଭୁଜର ହ୍ୱାଇଟ୍ ପାର୍ଟ ନେଇଯିମା, ଆଉ ସେଟାକେ ଲମ୍ବା ଲମ୍ବା ଛୋଟ୍ ଛୋଟ୍ ପିସ୍ କରି କରି, ପୁରା ଛୋଟ୍ ଛୋଟ୍ ପିସ୍ କରି କରି କାଟିଦେମା। ଭିଡିଓରେ ଯେନ୍ତା କଟା ହେଇଛେ, ସେଇ ହିସାବେ ଛୋଟ୍ ଛୋଟ୍ ପିସ୍ କରି କରି ଭଲସେ ସବୁକେ କାଟିଦେମା। କାଟି ସାରଲା ପରେ ଗୁଟେ ଖୁରିରେ ପାଏନ୍ ନେଇକରି ସବୁ ତରଭୁଜକେ ସେଥି ଦେଇଦେମା। ଆଉ ଭଲ୍ ଭାବେ ସେଟାକେ ଧୁଇ କରି ଗୁଟେ ପ୍ଲେଟ୍ରେ ଛାନି କରି ବାହାର କରିଦେମା। ପାଏନ୍ ବସେଇ କରି ଗରମ୍ କର୍ମା। ପାଏନ୍ ଭଲସେ ଗରମ୍ ହେଇଗଲେ ସବୁ ତରଭୁଜକେ ସେଥି ଦେଇଦେମା। ଆଉ 10ରୁ 15 ମିନିଟ୍ ତକ୍ ତରଭୁଜକେ ସେଥି ସିଝେଇଦେମା। 10ରୁ 15 ମିନିଟ୍ ପରେ ତରଭୁଜ ଚେକ୍ କର୍ମା। ଦେଖୁନ୍, ଭଲ୍ ଭାବେ ସିଝି ଗଲାନ। ଏଛିନି ଆମେ ଗ୍ୟାସ୍ ବନ୍ଦ କରି କରି ସବୁକେ ଛାନି କରି ଗୁଟେ ପ୍ଲେଟ୍ରେ ବାହାର କରିଦେମା। ଗ୍ୟାସ୍ରେ ଲକି ବସେଇ କରି ସେଥି ଦରକାର ହିସାବେ ଚିନି ଦେମା ଆଉ ପାଏନ୍ ମିଶେଇ କରି ଚିନିକେ ଭଲ୍ ଭାବେ ମେଲ୍ଟ କରିଦେମା। ଚିନି ମେଲ୍ଟ ହେଇଗଲା ପରେ ସେଥି ତରଭୁଜକେ ଦେଇଦେମା ଆଉ 15ରୁ 20 ମିନିଟ୍ ତରଭୁଜକେ ଚିନି ପାନି ସାଙ୍ଗେ ଫୁଟେଇଦେମା, ଯେନ୍ତା କି ଚିନିଟା ତରଭୁଜ ସାଙ୍ଗେ ପୁରା ମିକ୍ସ ହେଇଯିବା। 15ରୁ 20 ମିନିଟ୍ ପରେ ଦେଖୁଥିବେ, ପୁରା ଚିନି ମିକ୍ସ ହେଇଗଲାନ, ପାଏନ୍ ପୁରା ଅଁଟି ଗଲାନ, ଆମର୍ ତରଭୁଜ ରେଡି ହେଇଗଲା। ଏଛିନି ତିନିଟା ଗିନାରେ ଅଲଗା, ଯେତେଟା କଲର୍ କରବାର୍ ଥିବା ସେତେଟା ଗିନାରେ ଅଲଗା ଅଲଗା କରି ଭାଗ୍ କରି କରି ବାହାର କରିଦେମା ତରଭୁଜକେ। ଆଉ ଟିକେ ଟିକେ ପାନି ବି ସେଥି ଦେଇଦେମା, ଯେନ୍ତା କି ଆମେ କଲର୍ ଦେଲେ ଭଲସେ ମିକ୍ସ ହେଇପାରବା। ମୋର୍ ପାଖେ ରେଡ୍, ଗ୍ରୀନ୍ ଆଉ ୟେଲୋ କଲର୍ ଥିଲା, ତ ମୁଇଁ ସବୁଥି କଲର୍କେ ମିକ୍ସ କରିଦେଇଛେଁ ଆଉ ଗୁଟେ ଚାମଚରେ ସବୁ କଲର୍କେ ମିକ୍ସ କରିଦେମା। ଭଲସେ ମିକ୍ସ ହେଇଗଲାନ। ଏଛେନ୍ ଏଟାକେ 1 ଘଣ୍ଟା ଏନ୍ତା ରଖିଦେମା। 1 ଘଣ୍ଟା ପରେ ଆମେ ଗୁଟେ ପ୍ଲେଟ୍ରେ ତରଭୁଜକେ ଟିକେ ଟିକେ ଗୁଟେ ଚା ଛନାରେ ଛାନି କରି, ଯେନ୍ତା କି ତାର୍ ସବୁ ପାଏନ୍ ଅଲଗା ହେଇଯିବା, ସେଟାକେ ଛାନିଦେମା ଭଲ୍ ଭାବେ। ଆଉ ଗୁଟେ ପ୍ଲେଟ୍ରେ ପୁରା ବିଛରେଇ କରି ରଖିଦେମା, ଯେନ୍ତା କି ସୁଖାବାର୍ ଲାଗି ଆମକୁ ଇଜି ହେବା। କରି ସବୁକେ ଏନ୍ତା ବିଖରେଇ ଦେମା ଆଉ ଖରାରେ ଶୁଖେଇ ଦେମା। ଶୁଖି ସାରଲା ପରେ ଏତାର୍ ପାଏନ୍ ପୁରା ମରିଗଲାନ। ଏଛିନି ଏଟା ଆମର୍ ପୁରା ରେଡି ହେଇଗଲାନ। ଏଟାକେ ଏଛିନି ଖାଇ ବି ପାରମା। ଆଉ କେନ୍ସି ବି ଜୁସ୍, ସେକ୍ ୟା ଲସି ହେଲା, ସେଥି ଆମେ ଗାର୍ନିଶ୍ ବି କରିପାରମା। ବହୁତ ଭଲ୍ ଲାଗ୍ସି। ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ବା।